ମୁଇଁ ସମ୍ପୂର୍ଣ୍ଣା ପ୍ରଧାନ ସ୍ୱାଗତ କରୁଛେଁ ଆମର କୋଚିଂକେ। ତ ଆଜି ଆମେ ପଢ଼ମା +2 ସେକେଣ୍ଡ ଇୟର CHSE ଆର୍ଟ୍ସର ଆଉ ଗୁଟେ ପୋଏଟ୍ରି, ଯାହାର ଟାଇଟଲ ହଉଛେ ଏ ସାମ୍ ଅଫ ଲାଇଫ। ତ ସାମ୍ ବେଲେ କାଣା? ସାମ୍ ବେଲେ ହଉଛେ ଗୁଟେ ଧାର୍ମିକ ସଙ୍ଗୀତ, ମାନେ ଗୁଟେ ରିଲିଜିୟସ୍ ସଙ୍ଗଟି, ମାନେ ସ୍ପିରିଚୁଆଲ, ରିଲିଜିୟସ୍ ସ୍ପିରିଚୁଆଲ। ଗୁଟେ ସାମ୍‌ର ମିନିଂ ହଉଛେ ଗୁଟେ ରିଲିଜିୟସ୍ ସଙ୍ଗ, ଯେନ୍ଟା କି ଜଣେ ସ୍ପିରିଚୁଆଲ ଜଣେ ଗାଇଥିସି, ଯେନ୍ଟା କି ପଣ୍ଡିତ ମାନେ ଗାଏସନ୍, ଆମର୍ ଲାଇଫକେ ନେଇକରି ବହୁତ ଏନ୍ତା ଗାନା ମାନେ ଲେଖା ହେଇଥିସି। ତ ସେଟା ହଉଛେ। ତ ଏ ସାମ୍ ଅଫ ଲାଇଫ ମାନେ ହଉଛେ ଆମର୍ ଲାଇଫର, ଆମର୍ ଜୀବନର ଗୁଟେ ଧାର୍ମିକ ଗାନା, ଗୁଟେ ସ୍ପିରିଚୁଆଲ ଗାନାଟେ। ତ ଏଇଟା କିଏ ଲେଖିଛନ୍? ଏଇଟା ଲେଖିଛନ୍ ହେନରୀ ୱାର୍ଡସୱାର୍ଥ ଲଙ୍ଗଫେଲୋ। ସେ କାଣା? ସେ ଗୁଟେ ଆମେରିକାନ ପୋଏଟଟେ ଆନ୍, ବହୁତ ଫେମସ ପୋଏଟଟେ ଆନ୍, ସେ ଆମେରିକାର। ଆଉ ସେ କାଣା? ସେ ଜନ୍ମ ହେଇଥିଲେ 1807ରେ, ଆଉ ସେ ମୃତ୍ୟୁବରଣ କରିଛନ୍ 1882ରେ। ତ ଦେଖ, ଇନ ଲେଖା ହେଇଛେ, ସେ ଗୁଟେ ଆମେରିକାନ ପୋଏଟ ଆନ୍, ଆଉ ଗୁଟେ ଏଜୁକେଟର ବି ଆନ୍, ମାନେ ଗୁଟେ ଶିକ୍ଷକ ବି ଆନ୍ ସେ। In 1884, he is the first citizen of the United States to be honored in Poets' Corner of Westminster Abbey in London, England. ତ ସେ କାଣା, ଇଂଲଣ୍ଡର ଲଣ୍ଡନରେ ସେ କେନ୍ ହିସାବେ ସମ୍ମାନିତ ହେଇଥିଲେ? ଅନର୍ଡ ମାନେ ସମ୍ମାନିତ ହେଇଥିଲେ। ସେ କେନ୍ ହିସାବେ ସମ୍ମାନିତ ହେଇଥିଲେ? କର୍ଣ୍ଣର ଅଫ ୱେଷ୍ଟମିନଷ୍ଟର ଆବେ, ଇଥିର୍ ମାନେ ଉପାଧି ସେ ନେଇକରି ତାହାକୁ ସମ୍ମାନ ଦିଆ ହେଇଥିଲା, ସେ ସମ୍ମାନିତ କରାହେଇଥିଲା ତାଙ୍କୁ। A Psalm of Life is one of the most inspirational poems in literature for the lessons on life which it illustrates. Sam of life ଯେନ୍ ଅଛେ, ଇ ପୋଏଟ୍ରି ଯେନ୍ ଆମେ ପଢୁଛୁଁ, ସେଟା ଗୁଟେ କାଣା ସବୁନୁ ମାନେ ବହୁତ ମାନେ ଇନ୍ସପାଇରେସନାଲ ପୋଏମ ଭିତରୁ ଗୁଟେ, ଯେନ୍ଟା କି ଆମକୁ ଇନ୍ସପାୟାର କରିଥିସି, ଆମକୁ ମୋଟିଭେଟ କରିଥିସି ଆଗକେ ବଢବାର୍ କେ ଆଉ ଆମର୍ ଲାଇଫକେ ପୁରା ଡିପଲି ବୁଝବାର୍ କେ। ତ ଲିଟରେଚରର ଗୁଟେ ସବୁନୁ ବହୁତ ବଡ ସ୍ପିରିଚୁଆଲ ମାନେ ପୋଏମ ଭିତରୁ ଇଟା ଗୁଟେ ଫେମସ ଏ। ଇଲୁଷ୍ଟ୍ରେଟ୍ସ ମାନେ ହଉଛେ ବୁଝାବାରଟା, ଡେସ୍କ୍ରାଇବ କରବାରଟା, ଯେନ୍ଟା କି ଡେସ୍କ୍ରାଇବ କରସି। The speaker believes that life is a solemn virtue. The speaker, speaker ଇନ କିଏ ହଉଛନ୍? ପୋଏଟ ଆମର H.W. ଲଙ୍ଗଫେଲୋ। ସେ ଇନ କହିଛନ୍ କି ମାନେ ଏଇଟା ବିଲିଭ୍ସ କରସନ୍ ସେ କି life is a solemn virtue. ସୋଲେମ୍ ଭିର୍ଚ୍ୟୁ ମାନେ ହଉଛେ ଗୁଟେ ସିରିୟସ ଧର୍ମଟା, ମାନେ ସୋଲେମ୍ ମାନେ ହଉଛେ ସିରିୟସ, ମାନେ ଗାଢ଼ତା, ଲାଇଫର ଗାଢ଼ତା। ଭିର୍ଚ୍ୟୁ ମାନେ ହଉଛେ ଧର୍ମ। ସେଟା ଗୁଟେ ଏନ୍ତା ଧର୍ମ ଏ ଯେନ୍ଟା କି ଆମେ ଖାଲି କରି ଚାଲମା, ବହୁତ ସିରିୟସଲି ନେଇକରି କରି ଚାଲମା, ବହୁତ ଡେଡିକେଟେଡ ହେମା। And that the only way to live it. ଆଉ ସେଟା ହିଁ ଗୁଟେ ଏକମାତ୍ର ଖାଲି ହେଟା ହିଁ ଗୁଟେ ଏନ୍ତା we ଏ ଯେନ୍ତା କି ଆମେ ଲାଇଫକେ ଜି ପାରମା। By making it worthwhile, by becoming a good influence for the future generations. ଆମେ ଏନ୍ତା କିଛି ସବୁ ଧର୍ମ ମାନେ କର୍ମା, ଆମର୍ ଲାଇଫରେ ଏନ୍ତା ଧର୍ମ କରି ଚାଲମା, ମାନେ ଯେନ୍ତା କି ଆମର୍ ଫ୍ୟୁଚର ଜେନେରେସନ ମାନଙ୍କୁ ସେଟା ଗୁଟେ ଗୁଡ ଇନଫ୍ଲୁଏନ୍ସ। ଇନଫ୍ଲୁଏନ୍ସ ମାନେ ହଉଛେ ପ୍ରଭାବ ପକାବାରଟା। ଆମର୍ ଫ୍ୟୁଚର ଆମର୍ ଜେନେରେସନ ଯେତ୍କି ଆସବେ, ଜେନେରେସନ୍ସ ମାନେ କାଣା? ଫ୍ୟୁଚର ଜେନେରେସନ୍ସ ମାନେ ଆମର୍ ତଲର୍ ପିଢ଼ି, ତାପରେ ସେମାନଙ୍କର୍ ତଲର୍ ପିଢ଼ି, ସେମାନଙ୍କର୍ ଲାଗି ଯେନ୍ତା ଆମେ ଇନ୍ସପିରେସନ ହେଇପାରମା, ମାନେ ଗୁଟେ ଗୁଟେ ଏପିଟୋମ, ଗୁଟେ ଗୁଟେ ଏକ୍ସାମ୍ପଲ ବନି ପାରମା କି ହଁ ରେ, ଆମର୍ ଯେନ୍ ଥିଲେ, ଆମର୍ ମାମା ଦାଦା ସେମାନେ ଏନ୍ତା କରିଥିଲେ, ସେମାନେ ତାଙ୍କର୍ ଲାଇଫନୁ ଏତ୍କି ବଡ଼୍ କାମ୍ କରିଥିଲେ। ତ ସେମାନେ ଯେନ୍ତା ଏନ୍ତା କହିପାରୁଥିବେ, ଆମେ ଏନ୍ତା କିଛି କାମ୍ କର୍ମା। And suggest that as long as one lives, one must progress further than before. ଆଉ ଯେତେବେଲେ ବି ଆମେ ଗୁଟେ ଲାଇଫଟେ ଜିଉଛୁଁ, ତ ସବୁବେଲେ ଏଇଟା ଚେଷ୍ଟା କର୍ମା କି କାଲି ଯେନ୍ ଆମେ ଯେନ୍ତା ଥିଲା, ତ ଆଜି ଆମେ କାଲିନୁ ବେଟର ଜାଗାରେ ଅଛୁ କି ନି, କିଛି ବେଟର କରିପାରିଛୁଁ କି ନି, ଆମର୍ ଉନ୍ନତି ହଉଛେ କି ତଲକେ ପଲଉଛୁଁ, ସେଟା ଆମେ ଧ୍ୟାନ ରଖମା, ଯେନ୍ତା ଆମେ ସବୁବେଲେ ବେଟର ବନମା ଦିନକେ ଦିନ। And provide impetus for others to create their own footprints. Footprints ମାନେ ପାଦ ଚିହ୍ନ। ଅଲଗା ଲୋକର୍ ଲାଗି ଆମେ ଗୁଟେ ଏକ୍ଜାମ୍ପଲ ବନମା। ଇମ୍ପେଟସ୍ ମାନେ ହଉଛେ ଏକ୍ଜାମ୍ପଲ। ଆମେ ଅଲଗା ଲୋକର୍ ଲାଗି ଗୁଟେ ମୋଟିଭେଟ, ଇନ୍ସପିରେସନ ବନମା, ଯେନ୍ଟା କି ସେମାନେ ଆମକୁ ଦେଖିକରି ମାନେ ମୋଟିଭେଟେଡ ହେବେ କି ଆମେ ବି ତାର୍ ବାଗିର୍ ବନତୁ, ଆମକୁ ଆଇଡଲ ବନାବେ, ଆମକୁ ଫଲୋ କରବେ ନିଜର୍ ଲାଇଫରେ କିଛି ବନବାର୍ ଲାଗି। ତ ସେଟା କହିଛନ୍, ଏନ୍ତା ମାନେ ପାଦ ଚିହ୍ନ ଛାଡ଼ମା କି ସେମାନେ ସେ ପାଦ ଚିହ୍ନ ଦେଇକରି ଆମର୍ ପଛେ ପଛେ ସେନ୍ତା ଆଗକେ ବଢ଼ବେ। This poem belongs to the genre of poetry. ଜେନରେ ମାନେ କାଣା ହଉଛେ? ଜେନରେ ମାନେ ହଉଛେ ଗୁଟେ ଷ୍ଟାଇଲ, ମାନେ ପୋଏଟ୍ରି ଲେଖବାର୍ ବହୁତଟେ ଷ୍ଟାଇଲ ଥିସି ଲିଟରେଚରରେ, ଜାନିଥିବ। ତ ଇଟା କେନ୍ଥିର ଷ୍ଟାଇଲରେ ଲେଖା ହେଇଛେ? କାର୍ପ ଡିଏମ୍। କାର୍ପ ଡିଏମ୍ ପୋଏମ୍ସ ଅଛେ, ଯେନ୍ଟା କି ଗୁଟେ ବହୁତ ଫେମସ ପୋଏଟ ଆମର ଇଂଲିଶ ଲିଟରେଚରର ହୋରେସ୍ ଲେଖିଛନ୍। ତ ତାଙ୍କର ହିଁ ଗୁଟେ ଷ୍ଟାଇଲଟେ ଏ, କାର୍ପ ଡିଏମ୍ ପୋଏମ୍ସ ଯେନ୍ ସେ ଲେଖିଛନ୍, ସେଥିରର ଗୁଟେ ହିଁ ଜେନରେ ଏଇଟା। କେନ୍ଟା? ଅ ସାମ୍ ଅଫ ଲାଇଫ। ତ popularly translated as "Seize the Day". କାର୍ପ ଡିଏମ୍ ଯେନ୍ ଅଛେ, ସେ ତାର ମିନିଂ କାଣା ହେଲା? ତାର ମିନିଂ ହଉଛେ ସିଜ୍ ଦ ଡେ। ସିଜ୍ ମାନେ ହଉଛେ ଛଡ଼ାବାରଟା। ସିଜ୍ ଦ ଡେ ମାନେ ଦିନକେ ତୁମର ବନ। ଆଏଜ୍ କହ କି ଦିନ ମୋରଟା ଏ, ଆଏଜ୍ ମୋର୍ ହିଁ ଦିନ ଏ। ମାନେ ଏନ୍ତା ଦିନ ବନ ଯେନ୍ତା କି ତୁମେ ନିଜର ବେଷ୍ଟ ଦେବ ଡେଲି, ନିଜର ଡେଲି ଲାଇଫରେ ଡେଲି ହିଁ ତୁମର ବେଟରରୁ ବେଟର ହେତେଲ୍ ଯିବା। ସିଜ୍ ଦ ଡେ, ଡେକେ ଛଡ଼େଇ ଆନ, ନିଜର ଲାଗି ଦିନ ବନ। Is a phrase from a Latin poem by Horace. Latin ପୋଏମର ଗୁଟେ ଫ୍ରେଜଟିଏ, ଗୁଟେ ବାକ୍ୟଟିଏ, ଯେନ୍ଟା କି ହୋରେସ୍ ଲେଖିଛନ୍, ଯେନ୍ତା କି କହିଲି ମୁଇଁ। These poems inspire us to make the most of time. ଇ ପୋଏମ ଯେନ୍ ସେ ଲେଖିଛନ୍ ହୋରେସ୍, ଆମ ଫେମସ ପୋଏଟ ଇଂଲିଶ ଲିଟରେଚରର, ସେ କାର୍ପ ଡିଏମଟା, ତାର ମିନିଂ ହଉଛେ ସିଜ୍ ଦ ଡେ। ସେଥି ସବୁ ଏନ୍ତା ଇନ୍ସପିରେସନାଲ ଜିନିଷ ମାନେ ଲେଖା ହେଇଛେ, ଯେନ୍ଟି କି ଆମେ ବହୁତ ମୋଟିଭେଟେଡ ହେଇପାରମା। ତାର ମିନିଂ ହଉଛି, ଆମେ ଦିନକୁ ଦିନ ବେଟର ହେତେଲ୍ ଯିମା, ସମକୁ ଆମେ ଏନ୍ତା ଗୁଟେ ଏପିଟୋମ ବନମା, ଏନ୍ତା ଗୁଟେ ଏକ୍ଜାମ୍ପଲ ବନମା, ସମକେ ହେଲେ ଆଇଡଲ ବନମା, ଯେନ୍ତା କି ସଭେ ଆମକୁ ଫଲୋ କରବାର ଚାହେବେ, ଆମର ଆଖର ପାଖର ଲୋକ୍। ତ ସେଟା ଗୁଟେ ଇନ୍ସପିରେସନାଲ ପୋଏମ କଲେକ୍ସନଟିଏ। Read through the poem and note how the poet urges us not to think that life is sad and purposeless. ଅର୍ଜ ମାନେ କାଣା? ଚାହେଁବାରଟା। ତ ଇନ ଆମେ ପଢ଼ମା ଇ ପୋଏମକେ, ଆଉ ଇଟା ମାନେ ଜାନି ପାରମା କି କେନ୍ତା ଆମର୍ ପୋଏଟଟା H.W. ଲଙ୍ଗଫେଲୋ ଆମକୁ ଇଟା କହିଛନ୍ କି ଲାଇଫଟା ଗୁଟେ ପର୍ପୋଜଲେସ୍ ନୁହେଁସେ, କିମ୍ବା ସ୍ୟାଡ୍ ମାନେ ଦୁଃଖ ହେବାର, ମାନେ ଦୁଃଖ ହେଇକରି ରହବାର ସବୁବେଲେ ବି ଜିନିଷ୍ ନୁହେଁସେ। And how he inspire us to conduct ourselves each day in such a way that we may find ourselves every day better than before. ଆଉ ଆମେ ସବୁବେଲେ ଏନ୍ତା ନିଜକେ ଏନ୍ତା ସିଚୁଏସନକେ ଗୁଟେ ଆନମା ଆଉ ଛିଡ଼ା ହେମା ନିଜକେ, ଯେନ୍ତା କି ଆମେ ସବୁବେଲେ ନିଜେ ବି ନିଜର ମନଟା ବି ଭଲ୍ ଲାଗ୍ବା କି ହଁ, ମୁଇଁ କାଲିନୁ ବହୁତ ବେଟର ଅଛେଁ, ମୁଇଁ ଲାଇଫରେ ଆଗକେ ଆଗକେ ଯାତିଲ୍ ଯାଉଛେଁ, ଆଗକେ ଆଗକେ ଯିବାର କାମ ମାନେ କରତିଲ୍ ଯାଉଛେଁ, ଲୋକମାନେ ବି ମୁଇଁ ମୋଟିଭେଟ କରି ପାରୁଛେଁ କେତେ ଜଣକୁ। Striving hard and leaving the results to God. Striving ମାନେ ହଉଛେ ପରିଶ୍ରମ କରବାରଟା। ତ ଏନ୍ତା ପରିଶ୍ରମ କର୍ମା ପୁରା ହାର୍ଡ, ଆଉ ବାକି କାଣା ଦେଖ, ଇନୁ କୁହାହେଇଛେ କି ରେଜଲ୍ଟସ୍ ଟୁ ଗଡ୍, ଆଉ ଆମର୍ ରେଜଲ୍ଟସ୍ ମାନେ ଫଲ। ତ ଆମେ ବହୁତ ପୁରା ହାର୍ଡ କଠିନ ପରିଶ୍ରମ କର୍ମା, ଆଉ ତାର୍ ଫଲଟା ଭଗବାନଙ୍କର ଉପରେ ଛାଡ଼ିଦେମା। ଆମେ ଆମର୍ କର୍ମ କରି ଚାଲମା ଆଉ ଫଲଟା ଭଗବାନଙ୍କର ଉପରେ ଛାଡ଼ିଦେମା କି ସେ ଯାଣା କରୁଛନ୍ ଠିକ୍ ହିଁ କରବେ। ଲେକିନ୍ ଆମେ ଆମର୍ ବେଷ୍ଟ ଦେମା ସବୁବେଲେ, ଯେନ୍ତା କି ଆମର୍ ଗୀତାରେ ବି ଇ ଜିନିଷଟା ମାନେ କୁହାହେଇଛେ, ହାଇଲାଇଟ ବି କରାହେଇଛେ କି କର୍ମ କରି ଚାଲ, ଲେକିନ୍ ଫଲର ଆଶା ବିନା କରି କରି ସବୁ ଭଗବାନଙ୍କର ଉପରେ ଛାଡ଼ି କରି। ତ ଇହାଦେ ଆମେ ଯିମା ଟେକ୍ସଟ ନିକେ।